ସବକୁ ଜୁହାର। ଆଜିର୍ ଇ ଭିଡିଓନେ ଦେଖମା ଯେ ଷ୍ଟେଟ୍ ବ୍ୟାଙ୍କନେ ଆମର ଯେନ୍ ଆକାଉଣ୍ଟଟା ଅଛେ, ସେନେ କେତେ ଟଙ୍କା ଅଛେ, ରିଏଲ୍ ବାଲାନ୍ସ କେତେ ଟଙ୍କା ଅଛେ, ସେଟା ଆମେ ମେସେଜ କରି କରି ଦେଖି ପାରମା। ବୋଇଲେ ଯେନ୍ ନମ୍ବରରେ ଆମେ UPI app ମାନେ ନି ଖୁଲବାର୍, ସେନେ ଆରାମସେ ଆମେ ମେସେଜ କରି କରି ବାଲାନ୍ସକେ ଚେକ୍ କରି ପାରମା। କାଣା ହେସି କି ଯେତେବେଲେ ସୁଭଦ୍ରା ଯୋଜନା ହେଲା କି PM କିଷାନ, CM କିଷାନ ମାନେ ଯେନ୍ ସରକାର ପକଉଛନ୍ ଆମର ଆକାଉଣ୍ଟନେ, କି ଆମର ଘରର ଯାହାର ଆକାଉଣ୍ଟନେ ବି ଖୁଲା ହେଇଛେ, ସେନେ ତ UPI app ମାନେ ନି ଖୁଲା ହେବାର୍, କି ଏନ୍ତା କିପ୍ୟାଡ୍ ମୋବାଇଲ ମାନେ ଅଛେ, ତ ସେନେ କାଣା ହେସି କି ଥରେ ଥରେ ମେସେଜ ଆଏସି ବି ନି ବି ଆସେ ବ୍ୟାଙ୍କର। ସେଥିର୍ ଲାଗି ଆମେ ମେସେଜ କରି କରି ଆରାମସେ ବାଲାନ୍ସ ଚେକ୍ କରି ପାରମା ଯେ ଆମର ଆକାଉଣ୍ଟନେ କେତେ ଟଙ୍କା ରହୁଛେ, କେତେ ଟଙ୍କା ପଡୁଛେ, ମିନି ଷ୍ଟେଟମେଣ୍ଟ ବି ଆରାମସେ ଚେକ୍ କରି ହେବା। ତ ଚାଲୁନ୍ ଇ ଭିଡିଓନେ ଦେଖମା, ପୁରା ଲାଷ୍ଟ ତକ୍ ଦେଖୁନ୍, ଆରାମସେ ନିଜେ ବି କରି ପାରବେ। କଥା, ଆମେ ଯେନ୍ ମୋବାଇଲ ନମ୍ବରରେ ଆମର ବାଲାନ୍ସଟା ଚେକ୍ କର୍ମା ମେସେଜ ପଠେଇ କରି, ସେ ମୋବାଇଲ ନମ୍ବରଟା ଅଲରେଡ଼ି ରେଜିଷ୍ଟର ହେଇଥିବାର କଥା ବ୍ୟାଙ୍କନେ, ନି ହେଲେ ସେଟା ନି ହେଇପାରେ। ତ ଆମେ ଚେକ୍ କର୍ମା। ତ ଆମେ ମେସେଜକେ ଯିମା, ମେସେଜନେ ଯିମା, ତାପରେ ଇ ଯେନ୍ ନମ୍ବର ଅଛି ଦେଖୁନ୍ ପରେ, ଏଟା ଦେଖୁନ୍, 92237, ଆର୍ ଯେ ପାଞ୍ଚଟା ଛଅ ଅଛି, ଇନେ ଲେଖ୍ମା ଆମେ BAL, space ଟିକେ ଦେମା, ତାପରେ ଆକାଉଣ୍ଟ ନମ୍ବର ଆମର ଲାଷ୍ଟ ଡିଜିଟ୍ ସେଟାକେ ଆମେ ଇନେ ଡାଲମା, ଏଟା ଅଛି, ତ ଆମେ ମେସେଜ ପଠେଇଦେମା। ଦେଖମା କେତେ ଟାଇମ୍କେ ଆସ୍ବା ଯେ ମେସେଜ। ତ ଆସିଗଲା ଦେଖୁନ୍। ଆମେ ଦେଖମା, ବ୍ୟାକ୍ କର୍ମା। 24/10/2025, ଆଭେଲେବଲ୍ ବାଲାନ୍ସ ଏତେ ଟଙ୍କା ଅଛେ ଆକାଉଣ୍ଟନେ, 83 ଟଙ୍କା। ତ ଏନ୍ତା କରି ନିଜେ ବି କରିପାରବେ।